ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ଲାଗି ଆର୍ ଗୋଟେ ନୂଆ ଭିଡ଼ିଓ ସ୍ୱାଗତ। ତ ଆଜ୍ଞା ମାନେ, ଆଜିର ଭିଡ଼ିଓରେ ଆମେ ଜାନମା କି ଯେନ୍ତା କି ଆପଣମାନେ ଫ୍ଲିପକାର୍ଟ କିମ୍ବା ଆମାଜନ୍ କେବେ ନା କେବେ ଆପଣମାନେ ୟୁଜ୍ କରିଥିବେ, ଆଉ ସେଥିରେ କେବେ ସାମାନ କିମ୍ବା ଅନଲାଇନ୍ରେ ଆପଣମାନେ ଅର୍ଡ଼ର କରିଥିବେ। ତ ଆଜିର ଭିଡ଼ିଓରେ ଆମେ ଜାନମା କି ଯେନ୍ତା କି ଆପଣମାନେ ରିଏଲମିର, ଯେନ୍ତା କି ରିଏଲମି ଯେନ୍ତା କି ବ୍ରାଣ୍ଡର ରିଏଲମି ଷ୍ଟୋରର, ସେଥି କେନ୍ତା କରି ଆପଣମାନେ ଆକାଉଣ୍ଟ ବନାବେ ଆଉ ରିଏଲମି ବ୍ରାଣ୍ଡ ଖାଲି ସବୁ କିଛି ଆପଣମାନେ ଅର୍ଡ଼ର କରିପାରବେ, ଯେନ୍ତା କି ଅରିଜିନାଲଟା। ତ ସେଥି କେନ୍ତା କରି ସାମାନ ଅର୍ଡ଼ର କରବେ, କେନ୍ତା କରି ଆକାଉଣ୍ଟ ବନାବେ ଆଉ କେନ୍ତା କରି ଆଡ୍ରେସ୍ ସେଥି ଡାଲବେ ଆଉ କେନ୍ତା କରି ଆପଣମାନେ ଅର୍ଡ଼ର କରିପାରବେ, ସବୁ କିଛି ସାରା ଡିଟେଲ୍ସ ମୁଇଁ ଆପଣଙ୍କର ଭିଡ଼ିଓ କହେମି। ତାର ଆଗରେ ଆପଣମାନେ ଭିଡ଼ିଓ ଲାଇକ୍ ଗୁଟେ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବାର ଘଣ୍ଟି ଚିହ୍ନକେ ଦାବି କରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରିଦେବେ, ସବୁବେଲେ ନୂଆ ଭିଡ଼ିଓ ଦେଖିପାରବେ ଏନ୍ତା କଞ୍ଚା ସମ୍ବଲପୁରୀ ଭାଷାରେ। ତ ମାନେ ଆପଣମାନେ ଯଦି ଜାନବାର୍ ଲାଗି ଚାହୁଁଛନ୍ ରିଏଲମିର ଷ୍ଟୋରରେ କେନ୍ତା କରି ଆକାଉଣ୍ଟ ବନାସନ୍, କେନ୍ତା କରି ରେଜିଷ୍ଟର କରସନ୍, କେନ୍ତା କରି ରିଏଲମି ବ୍ରାଣ୍ଡର ସବୁ କିଛି ପ୍ରଡ଼କ୍ଟ ମାନେ ମଗେଇ ପାରସନ୍, ଯଦି ଆପଣମାନେ ମଗାବାର୍ ଲାଗି ଚାହୁଁଛନ୍, ଯଦି ଖୋଲବାର୍ ଲାଗି ଚାହୁଁଛନ୍ ବୋଇଲେ ଭିଡ଼ିଓ ଲାଷ୍ଟ ତକ୍ ଦେଖିଦଉନ୍, ସବୁ କିଛି ଜାଣିପାରବେ, ବୁଝିପାରବେ। ତ ଆଜିର ଭିଡ଼ିଓ କିଛି ବକ୍ ବକ୍ ନି କରି ଫଟାଫଟ ଭିଡ଼ିଓ ଷ୍ଟାର୍ଟ କର। ଦେଖିପାରୁଥିବେ ଆପଣମାନେ, ଯେନ୍ତା କି ଇହାଦେ ମୁଇଁ ମୋବାଇଲ ସ୍କ୍ରିନ୍ ଅଛେ। ମୋବାଇଲ ସ୍କ୍ରିନ୍ ଆଇଲାକେ ଆପଣମାନେ କାଣା କରବାର୍ ପଡ଼ବା, ଇନ ସିଧା ଯିବେ, ଆପଣମାନେ ନିଜର ପ୍ଲେ ଷ୍ଟୋରକେ ଓପନ୍ କରି ପକାବେ। ପ୍ଲେ ଷ୍ଟୋରକେ ଓପନ୍ କରି ସାରିଲା ପରେ ଇନ ସର୍ଚ୍ଚ ବାର୍ନେ ଟାଇପ୍ କରବେ ଯେନ୍ତା କି Realme store, REALME, Realme store. ତ ଦେଖିପାରୁଥିବେ ଯେନ୍ତା କି ରିଏଲମି ଷ୍ଟୋର ପଲେଇ ଆଇଲା। ତ ଆପଣମାନକେ ଇ ଆପ୍କେ ଆପଣମାନକେ ଡାଉନଲୋଡ଼ କରବାର୍ ପଡ଼ବା। ଡାଉନଲୋଡ଼ କରିକରି ଆପଣମାନେ ଇନଷ୍ଟଲ୍ କରବେ। ଇନଷ୍ଟଲ୍ କରି ସାରିଲା ପରେ ଆପଣମାନେ ଓପନ୍ ଠାନେ କ୍ଲିକ୍ କରବେ। ଦେଖିପାରୁଥିବେ ଇଆଡ଼େ ଯେନ୍ତା କି ବୁଝିନି ଆଡ଼େ କନେ ଓପନ୍ ଦେଖୁଛେ, ଆମେ ଓପନ୍ ଠାନେ କ୍ଲିକ୍ କରିଦେମା। ଓପନ୍ ଠାନେ କ୍ଲିକ୍ କଲା ପରେ କିଛି ଆଡ଼୍ ଆସୁଛେ, ଏଟାକେ ଆମେ ସ୍କିପ୍ କରିଦେମା। ଦେଖିପାରୁଥିବେ। ତାପରେ ଆପଣମାନେ କାଣା କରବାର୍ ପଡ଼ବା, ଇନ ଦେଖିପାରୁଥିବେ ବୁଝିନି ଆଡ଼େ କନେ କନେ ଇନ ଦେଖିପାରୁଥିବେ ଏଠାନେ। ତ ଇ ଲୋକ୍ ବାଗିର୍ ମୁଡ୍ ଚିହ୍ନଟେ ଅଛେ, ଯେନ୍ଟା କି ମି ବୋଲିକି ଲେଖା ହେଇଛେ, ଇନ ଆମେ କ୍ଲିକ୍ କର୍ମା। ତାପରେ ନେକ୍ସଟ ଇନ ଆମେ ଲଗ୍ଇନ୍ ଗୁଟେ ଆଉ ରେଜିଷ୍ଟର ଅଛେ, ତ ଆମେ ରେଜିଷ୍ଟର ଠାନେ କ୍ଲିକ୍ କର୍ମା। ତ ରେଜିଷ୍ଟର ନେ କ୍ଲିକ୍ କରି ସାରିଲା ପରେ ଇନ ଦେଖିପାରୁଥିବେ କିଛିଟା ଲୋଡ଼ିଂ ନେବା। ଲୋଡ଼ିଂ ନେଇ ସାରିଲା ପରେ ଆପଣମାନଙ୍କର ନିଜର ମୋବାଇଲ ନମ୍ବର ଯଦି ଆପଣମାନେ ଲଗ୍ଇନ୍ କରିଦେବେ କିମ୍ବା କେବେ କେବେ ଖୋଲିଥିବେ ବେଲେ ଆପଣମାନଙ୍କର ଅଟୋମେଟିକ୍ ଯେନ୍ଟା କି ନମ୍ବର ଇନ ପଲେଇ ଆସ୍ବା। ତ ଦେଖିପାରୁଥିବେ ଇନ ମୋର୍ ନମ୍ବରଟା ପଲେଇ ଆସିଛେ। ତ ମୁଇଁ ଯେନ୍ଟା କି ଇନ ଯେନ୍ଟା କି ଗେଟ୍ କୋଡ଼୍ ଠାନେ କ୍ଲିକ୍ କର୍ମି। ଯଦି ଆପଣମାନେ ପାସୱାର୍ଡ଼ ଥ୍ରୁ ବି ଆପଣମାନେ ଯଦି ବନାବାର୍ ଲାଗି ଚାହୁଁଛନ୍, ପାସୱାର୍ଡ଼ରୁ ବି ବନେଇ ପାରବେ, କିମ୍ବା ଆମେ କିଏ ହେତେ ଝଞ୍ଝଟ ହେବାର୍ ନାଇନ, ଯେନ୍ଟା କି ଆମେ ଗେଟ୍ କୋଡ଼୍ ନେ କ୍ଲିକ୍ କର୍ମା। ଦେଖିପାରୁଥିବେ ଇନ ଗେଟ୍ କୋଡ଼୍ ଅଛେ, ତ ଦେଖିପାରୁଥିବେ ମୁଇଁ ଗେଟ୍ କୋଡ଼୍ ନେ କ୍ଲିକ୍ କରିଦେନି। ତ ଆମର ଯେନ୍ଟା କି ମୋବାଇଲ୍କେ ଗୁଟେ ଯେନ୍ଟା କି OTP ଗୁଟେ ଯିବା, ଯେନ୍ଟା କି ପାସୱାର୍ଡ଼ ନମ୍ବରଟେ ଯିବା। ତ ସେ ନମ୍ବର ଗଲା ପରେ ଆମେ ଇନ ଦେଖିପାରୁଥିବେ ପଲେଇ ଆସ୍ଲାନ 1687। ତ ଦେଖିପାରୁଥିବେ ଯେନ୍ଟା କି ସେ କୋଡ଼୍ଟା ପଲେଇ ଆଇଲାନ, ମେସେଜ୍ ଆଇବା। ତାପରେ ଆମକେ ସାଇନିଂ ଠାନେ କ୍ଲିକ୍ କରବାର୍ ପଡ଼ବା। ଦେଖିପାରୁଥିବେ ସାଇନିଂ ଲେଖା ହେଇଛେ, ତ ହଳଦିଆ ବକ୍ସନେ କ୍ଲିକ୍ କର୍ମା। ସାଇନିଂ ଠାନେ କ୍ଲିକ୍ କଲା ପରେ ଦେଖିପାରୁଥିବେ ଯେନ୍ଟା କି ଆମରଟା କିଛିଟା ଲୋଡ଼ିଂ ନଉଛେ। ତ ଲୋଡ଼ିଂ ନେଇ ସାରିଲା ପରେ ଆପଣମାନେ ଦେଖିପାରୁଥିବେ, ତ ଏଇ ପ୍ରକାର ଲୋଡ଼ିଂ ନେଲା। ତ ଦେଖିପାରୁଥିବେ ଯେନ୍ଟା କି କିଛି ପ୍ରକାର ଆମରଟା ଯେ ଲୋଡ଼ିଂ ନେଲା ପରେ ଆମରଟା ରେଜିଷ୍ଟର ହେଇଗଲା, ଯେନ୍ଟା କି ଆପଣମାନଙ୍କର ନିଜର ଆକାଉଣ୍ଟଟା ବନିଗଲା। ଇନ ଦେଖିପାରୁଥିବେ ଆପଣମାନଙ୍କର ନିଜର ନାଁ ବି ପଲେଇ ଆଇଲା, ସବୁ କିଛି ପଲେଇ ଆଇଲା। ଯଦି ଆପଣମାନେ କେନ୍ସି ପ୍ରଡ଼କ୍ଟ, ଯଦି କେନ୍ସି ବିଟା ଯଦି ଆପଣମାନେ ଅର୍ଡ଼ର କରବାର୍ ଲାଗି ଚାହୁଁଛନ୍ ବେଲେ, ଆପଣମାନେ କାଣା କରବାର୍ ପଡ଼ବା, ଯଦି ଅର୍ଡ଼ର କରବେ ବେଲେ ଆପଣମାନେ ଦେଖିପାରୁଥିବେ ଯେନ୍ଟା କି ମାଇ ଆଡ୍ରେସ୍ ବୋଲିକି ଲେଖା ହେଇଛେ, ଇନ ଦେଖିପାରୁଥିବେ। ତ ଆପଣମାନେ ମାଇ ଆଡ୍ରେସ୍ ନେ କ୍ଲିକ୍ କରବେ। ତ ଆପଣମାନକେ ମୁଇଁ ଆଡ୍ରେସ୍ ବି କେନ୍ତା କରି ଦେବେ ସେଟା ବି କହେମି, ଆଉ ଆକାଉଣ୍ଟ ତ ହେଇଗଲାନ ଆମରଟା ଅଲରେଡ଼ି। ତ ଆମେ ଯେନ୍ଟା କି ହଳଦିଆ ବକ୍ସନେ ଆଡ୍ ଆଡ୍ରେସ୍ ଲେଖା ହେଇଛେ, ତ ଇନ ଆମେ କ୍ଲିକ୍ କର୍ମା। ତ ଇନ ମୁଇଁ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଆପଣମାନେ କାଣା କାଣା ଦଉଛେ ଦେଖିପାରୁଥିବେ। ଇନ ଆପଣଙ୍କର ନିଜର ନାଁ ଦେଇଦେବେ, ତାପରେ ମୋବାଇଲ ନମ୍ବର ଦେବେ, ପୋଷ୍ଟ କୋଡ଼୍ ବେଲେ ଆପଣମାନଙ୍କର ନିଜର ପିନ୍ କୋଡ଼୍ ହେଇଗଲା ସେଟା ଦେଇଦେବେ, ତାପରେ ସିଟି ଦେଇଦେବେ, ଯେନ୍ଟା କି ଆମରଟା ସିଟି ହଉଛେ ବଲାଙ୍ଗୀର। ଆପଣମାନେ ତାପରେ ଷ୍ଟେଟ୍ ଦେଇଦେବେ, ତାପରେ ବିଲ୍ଡିଂ ନେମ୍, ତ ଆପଣଙ୍କ ନିଜର ଗାଁ ନାଁ ଦେଇଦେବେ, ତାପରେ ଇମେଲ୍ ଆଇଡି ଗୁଟେ ଦେବେ ବେଲେ ଦେଇପାରବେ, ଆଉ ତାପରେ ଲ୍ୟାଣ୍ଡମାର୍କ ଦେବେ। ଲ୍ୟାଣ୍ଡମାର୍କ ଦେଲେ ବି ଚଲବା, ନି ଦେଲେ ବି ଚଲବା। ତାପରେ ଇନ ଆପଣମାନେ ଦେଖିପାରୁଥିବେ ୟୁଜ୍ ଆଡ୍ରେସ୍ ଲେଖା ହେଇଛେ, ଇନ ଦେଖିପାରୁଥିବେ ୟୁଜ୍ ଆଡ୍ରେସ୍, ଇନ ଟିକ୍ କରିକରି ସେଭ୍ ଠାନେ କ୍ଲିକ୍ କରବେ। ତ ମୁଇଁ ଆପଣମାନକେ ସବୁ କିଛି ଦେଇକରି ଆପଣମାନକେ ଦେଖେଇ ଦଉଛେଁ। ତ ଆଜ୍ଞା ମାନେ, ଆପଣମାନେ ଦେଖିପାରୁଥିବେ ଯେନ୍ଟା କି ମୁଇଁ ସବୁ କିଛି ଆଡ୍ରେସ୍ ଦେଇ ଦେଇଛେଁ। ଆପଣମାନେ ପୁରାକେ ପୁରା ପୁରା ଆଡ୍ରେସ୍ ଦେବେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ ମୁଇଁ ଯେନ୍ଟା କି ପିନ୍ କୋଡ଼୍ ମାରିଦେନି, ଆପଣମାନକେ ଅଟୋମେଟିକ୍ ପଲେଇ ଆଇବା ଆପଣମାନଙ୍କର ପିନ୍ କୋଡ଼୍ରେ। ଯେନ୍ଟା କି ଦେଖିପାରୁଥିବେ ଇନ ଯେନ୍ଟା କି ଆମର କଣ୍ଟାବାଞ୍ଜି ପଲେଇ ଆସିଛେ, ଆଉ ଓଡ଼ିଶା ଷ୍ଟେଟ୍ ଆଉ ଯେନ୍ଟା କି ଆପଣମାନଙ୍କର ନିଜର ସିଟିଟା ଅଟୋମେଟିକ୍ ପଲେଇ ଆଇବା। ଆଉ ବାକି ଜିନିଷ୍ ଆପଣମାନକେ ଯେନ୍ଟା କି ଫିଲ୍ଅପ୍ କରବାର୍ ପଡ଼ବା, ତଲେ ଯେନ୍ଟା କି ଆଡ୍ରେସ୍ ଯେନ୍ଟା କି ଫିଲ୍ଅପ୍ କରବାର୍ ପଡ଼ବା, ତଲେ ଆପଣମାନକେ ଆଡ୍ରେସ୍ ଫିଲ୍ଅପ୍ କରବାର୍ ପଡ଼ବା। ଦେଖିପାରୁଥିବେ ଯେନ୍ଟା କି ମୁଇଁ ଯେନ୍ଟା କି ବ୍ଲକ୍ର ନାଁ ଦେଇ ଦେଇଛେଁ, ତାପରେ ଭିଲେଜ୍ର ନାଁ ଦେଇ ଦେଇଛେଁ, ତାପରେ ଗ୍ରାମ ପଞ୍ଚାୟତର ନାଁ ଦେଇ ଦେଇଛେଁ। ଏତ୍କିଟା ଜିନିଷ୍ ଆପଣମାନକେ ଦେବାର୍ ପଡ଼ବା। ଆଉ ଇମେଲ୍ ଆଇଡି ଗୁଟେ ଆପଣମାନେ ଦେଇ ଦେଇଥିବେ। ଇମେଲ୍ ଆଇଡି ଯଦି ଆପଣମାନେ ନାଇଁ ଜାନୁଛନ୍ କିମ୍ବା ଯଦି ନାଇଁ ହଉଛେ ବେଲେ, ସେଥିର୍ ଲାଗି ଗୁଟେ ଭିଡ଼ିଓଟେ ମୁଇଁ ବନେଇ ଦେଇଛେଁ, ଯେନ୍ଟା କି ଆପଣମାନେ ସେଥି ଇମେଲ୍ ଆଇଡି ଖୋଲି ପକରି ଆପଣମାନେ ଯେନ୍ଟା କି ଖୋଲି ପାରବେ ଆଉ ଆପଣମାନେ ୟୁଜ୍ କରିପାରବେ। ସେଥିର୍ ବି ଭିଡ଼ିଓ ଅଛେ ତଲେ ଡିସ୍କ୍ରିପସନ୍ ବକ୍ସରେ, ତଲେ ଲିଙ୍କରେ ଦେଖିକରି ଆପଣମାନେ କ୍ଲିକ୍ କରିକରି ଦେଖିପାରବେ। ତ ଦେଖିପାରୁଥିବେ ଯେନ୍ଟା କି ଇମେଲ୍ ଆଇଡି ଆପଣମାନକେ ନିହାତି ଦେବାର୍ ପଡ଼ବା, ନାଇଁ ହେଲେ ନାଇଁ ହୁଏ। ତ ସବୁ କିଛି ମୁଇଁ ଦେଇ ସାରିଲିନ। ତାପରେ ଆପଣମାନେ ଦେଖିପାରୁଥିବେ, ଆର୍ ଥରେ ମୁଇଁ କହିଦେଉଛେ ଆପଣମାନକେ, ପହେଲା ନାଁ ଦେବେ, ତାପରେ ମୋବାଇଲ୍ ନମ୍ବର, ତାପରେ ପିନ୍ କୋଡ଼୍ ଦେବେ, ତାପରେ ଆପଣଙ୍କର ପିନ୍ କୋଡ଼୍ ଦେଲା ପରେ ଆପଣଙ୍କର ସବୁ ଷ୍ଟେଟ୍ ଆଉ ଆପଣମାନଙ୍କର ସିଟି ପଲେଇ ଆଇବା। ତାପରେ ଆପଣମାନକେ ତଲେ ଆଡ୍ରେସ୍ ଦେବେ, ତାପରେ ଇମେଲ୍ ଆଇଡି ଦେବେ, ତାପରେ ଲ୍ୟାଣ୍ଡମାର୍କ ଦେଲେ ଦେବେ, ନାଇଁ ହେଲେ ନାଇଁ। ତାପରେ ଏତକର୍ use this address default address, ଦେଖିପାରୁଥିବେ ୟୁଜ୍ ଏ ଡିଫଲ୍ଟ ଆଡ୍ରେସ୍। ତ ଇନ ଆପଣମାନେ ଟିକ୍ କରିକରି ତଲେ ଯେନ୍ଟା କି ସେଭ୍ ଠାନେ କ୍ଲିକ୍ କରିଦେବେ। ତ ମୁଇଁ ଇନ ସେଭ୍ ଠାନେ କ୍ଲିକ୍ କରିଦଉଛେଁ। ତ ଦେଖିପାରୁଥିବେ, ଯେନ୍ଟାକି ସେଭ୍ ଠାନେ ଯେନ୍ତା କି ମୁଇଁ କ୍ଲିକ୍ କରିଦେନି, ଆମର୍ ଆଡ୍ରେସଟା ଓକେ ହେଇଗଲା। ତ ଦେଖିପାରୁଥିବେ, ତ ଆପଣମାନେ ଦେଖିପାରୁଥିବେ, ଯେନ୍ତା କି ମୋର୍ ଆଡ୍ରେସଟା ପୁରା ହେଇଗଲାନ। ତ ଆପଣମାନେ ଇହାଦେ ଯେନ୍ସି ବି କେନ୍ସି ପ୍ରଡ଼କ୍ଟ ଯଦି ଆପଣମାନେ ଅର୍ଡ଼ର କରିଛନ୍ କିମ୍ବା ଯଦି ଆପଣମାନେ ମଗଉଛନ୍ ବେଲେ ଆପଣମାନେ ଅର୍ଡ଼ର କରିପାରବେ। ଆଉ ଯଦି ଆପଣମାନେ ଯଦି ନୂଆ ଆଡ୍ରେସ ଏଡ଼୍ କରବାର୍ ଲାଗି ଚାହୁଁଛନ୍, ଇ ଆଡ୍ରେସ ଥାଇକରି ବି ବେଲେ ସେଥିର୍ ଲାଗି ଗୁଟେ ମୁଇଁ ଭିଡ଼ିଓଟେ ବନେଇଦେମି, ଆପଣମାନକେ ଇ ଚ୍ୟାନେଲ୍ ଏକା ହିଁ ମିଲିଯିବା। ତ ଦେଖିପାରୁଥିବେ, ଯେନ୍ଟା କି ଆପଣମାନକେ ଇନକେ ଯିବାର୍ ପଡ଼ବା। ତ ସେଟା କେନ୍ତା କେନ୍ତା ଦେବେ, କାଣା କରବେ, ସବୁ କିଛି ସାରା ଡିଟେଲ୍ସ ମୁଇଁ ଆର୍ ଗୁଟେ ଭିଡ଼ିଓରେ କହେମି। ତ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଆପଣଙ୍କ ନିଜର ଆଡ୍ରେସଟା ନୂଆଟା ଏଡ଼୍ ହେଇଗଲା। ତ ଆମେ ଇହାଦେ ସିମ୍ପଲି ବ୍ୟାକ୍ କରିଦେମା। ବ୍ୟାକ୍ କରିଦେଇ ସାରିଲା ପରେ ଆମେ ହୋମ୍ ଠାନ୍କେ ପଲେଇ ଯାଉଁ। ତ ଇନ ଦେଖିଦଉଁ, ଦେଖିପାରୁଥିବେ, ଯେନ୍ଟା କି ମୋବାଇଲ୍ ହେଇଗଲା, ଗଡ଼ି ଯେନ୍ଟା ସବୁ ଖାଲି ରିଏଲମି ବ୍ରାଣ୍ଡର ଇନ ଆପଣମାନକେ ମିଲି ପାରବା, ଯେନ୍ଟା କି ଆପଣମାନକେ ରିଏଲମିର ହିଁ ଏକା। ତ ଦେଖିପାରୁଥିବେ, ସବୁ କିଛି ରିଏଲମିର ହିଁ ଆପଣମାନକେ ମିଲି ପାରବା। ତ ଦେଖିପାରୁଥିବେ, ତ ଆଜ୍ଞାମାନେ, ଯେନ୍ମାନେ ବି ରିଏଲମି ମୋବାଇଲ୍ ଧରିଛନ୍, ସେମାନଙ୍କର ଥି ଇ ଆପ୍ ଅଲରେଡ଼ି ଥିବା, ସେମାନେ ବି ଇ ପ୍ରକାରେ ଆପଣମାନେ ଆକାଉଣ୍ଟ ମାନେ ବି କ୍ରିଏଟ୍ କରିପାରବେ। ତ ଦେଖିପାରୁଥିବେ, ଯେନ୍ତା କି ମୁଇଁ ଆଶା କରୁଛେଁ ଆପଣମାନକେ ସବୁ କିଛି ବତେଇ ଦେଇଛେଁ। ଭିଡ଼ିଓ ଯଦି ଭଲ୍ ଲାଗିଥାଏ, ଲାଇକ୍ ଗୁଟେ କରିଦେବେ, ଆଉ ଭିଡ଼ିଓ ଯେନ୍ତା କି ସବକେ ସେୟାର କରିଦେବେ, ସବେ ଯେନ୍ତା ଜାନିପାରବେ। ଆଉ ଆପଣଙ୍କର ଯଦି କେନ୍ସି ବି ଯଦି କ୍ୱେଶ୍ଚିନ୍ ଅଛି, କାଣା ପଚରାବାର୍ ଲାଗି ଚାହୁଁଛନ୍ ବେଲେ, ଫଟାଫଟ ତାହେଲେ ମତେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍, ଆଉ ଆପଣଙ୍କର ନିଜର କଥାବାର୍ତ୍ତା ଟିକେ ଜଣେଇ ଦଉନ୍।